କାଁ ଗୁଟେ ବୋଲିକରି। ତତେ ଖଟ୍ ପିଣ୍ଡା ନାଇଁ ମିଲଲା, ଏଁ? ଯେ ଇନୁ ତୁଇ ଆସିକରି ଶୁଇଛୁ? ହଁ ଗୋ, ଏନ୍ତା ହାୱା ମାରୁଛେ କି ନି ବେଲେ ବସିଥିଲି ବେଲେ ଏନ୍ତା ଛାଡ଼ ନାଇଁ ଲାଗିଗଲା, କହ, ଆନଲ? ଆରେ ଧର୍, ସବୁ ଆନଲି, ଧର୍, ତେଲ୍ ତୁଲା ନେ କାଏଁ ଯାହା ଯାହା ଅଛେ ସବୁ ଆନଲି। ହଁ, ଠିକ୍ ଅଛି। ଯେ ଶୁଣ ତ ଗୋ। ହଁ। ସେ ଚୁନା କୁଟବାର୍ ଲାଗି, ହେଲା, ମା ଘର ନିକେ ଯାଇଥିଲି। ହଁ। ବେଲେ ସେମାନେ କହେଲେ କି ମୁଇଁ ନାଇଁ ପାରେଁ ବଏଲେ। ଆର୍ ଶୁଣ ତ, ପୁରା ଏନ୍ତା ଲାଗି ଯାଉଛେ ମୋର୍ ଗୋଡ଼ ହାତ୍ ଯେ କି ନାଇଁ କହ, ଦୁଖଉଛେ ପୁରା, ବୁଝଲ। ବେଲେ ତୁମେ ଟିକେ ମତେ ଟିକେ ସାହାଯ୍ୟ କରତ ବେଲେ ଠିକ୍ ହେତା ବୋଲଛେଁ। କାଏଁ ସାହାଯ୍ୟଟା ତତେ ଫିର୍ କରିଦେମି ମୁଇଁ? କିଛି ନାଇଁ, ବସିଥିତି ଦେଖୁଥିତି, ତୁମେ ଚୁନା କୁଟତ ବୋଲଛେଁ। ମୁଇଁ ଚୁନା କୁଟୁଥିତି ଆର୍ ତୁଇ ଦେଖୁଥିତୁ? ହଗୋ, ମୁଇଁ ବସିଥିତି ପାଖେ, ମୁଇଁ ବି ତୁମର ସାହାଯ୍ୟ କରତି, ମତେ ଭଲ୍ ନାଇଁ ଲାଗବାର୍ ଗୋ, ବୁଝ। ମୁଟେ ସବୁ, ହଁ, ଯା ତୁଇ ଘରକେ ଯା, ମୁଇଁ ବାଏର୍ ଆଡୁ ଆଉଛେଁ। କେତେବେଲେ ଫେର୍ ଆଇବ? ମୁଇଁ ଆଉଛେଁ ତ ବାଏର୍ ଆଡୁ। ହେନ୍ତା କେଁ? ହଁ। ହଁ, ଠିକ୍ ଅଛେ ସିନେ। ଆସବ ସିନେ, ହେଲା? ହଁ। କାଣା ହେଇଗଲା ସଜନୀ? ମାଇଝିଟେ ବିହା ହେଲି ଯେ ରେ ବୁଆ। ଇ ବାଢୁନ୍ ଖୁଣ୍ଟି ଖୁଣେ ନା ଭଙ୍ଗାବାର୍। ଇଟା ଫେରି ପୁଷ୍ ପୁନି ଥି ମୁଇଁ ଚୁନା କୁଟମି। ଡର ଡର ଲାଗୁଛେ କାଇଁ? ଗଲା ଥର କେନ୍ତା ପିଆନ ପକେଇଥିଲା ନାଇଁ ଜାନି, ମୁଡ଼କାନ ଫଟେଇକିରି ପରେ, ହେଁ, ଘରକେ। ପିଉଛେ ବୋଇଲେ ମୁଇଁ କାଁ କରମି ଗୋ, ମାରଲେ ତ ଯେ, ହେଁ? ମୁଇଁ ତ କେତେ କହୁଛେଁ, ନାଇଁ ପିଇବ, ପିଇବାଟା ଭଲ୍ ଏ କେଁ ବୋଲିକରି। ପୁଷ୍ପୁରି ବେଲେ ଖାଲି ଖାଇବାର୍ ତିହାର୍ ବୋଲି ଭାବତେ ବେଲେ କେନ ହେତା, ପିଇବାର୍। ଗଲା ବର୍ଷର କଥା ନାଇଁ ହେତୁ କଲେ ମତେ କେନ୍ତା କେନ୍ତା ଲାଗିଯାଉଛେ। ଆଉ ହେତୁ ନାଇଁ କରନ, କଲେ ହେଲେ କାଣା ହେବା ଯେ? ହଁ, ଆଇଲାନ ଜଲଦି। ବାପା। ହଁ। କାଁ ବୋଲୁଥିଲି କି, ତୁମେ ବରହା ବୁରହି ଚାବି ଚୁବା ପାରବ ଭେଲ୍? ମୁଇଁ ଆର୍ କେନୁ ପାରମି ରେ ବାପା, ବରହା ଚାବି? ହେଟା ବର୍ଷକ ଥରେ ବୋ, ଇ ପୁଷ୍ପୁନି ବେଲେ କେନ୍ କେନ୍ ଆଡୁ ଯୁଗାଡ଼ ଯୁଗଡ଼ି କରି କରି ଆଏସନ୍। ବେଲେ ନାଇଁ କେଁ? ହେଟା ଟିକେ ତାର୍ ଝୋଲ୍ ଝୁଲା ଟିକେ ଚାଟି ଦେଲେ ଭଲ୍ ଲାଗ୍ସି। ହଁ, ହଁ। ଯେ ଶୁନ୍ ତ ଗୋ ମା। ହଁ। ତୁଇ କାଏଁ ଶିକାର ଖାଏବୁ? ବଏଲର୍ ମାଂସ ଟିକେ ରାନ୍ଧଲେ ହେଇଗଲା ଆଉ। ଓଗୋ, ଇ ପୁଷ୍ପୁନି ଥି ଫେର୍ ତୁଇ ବଏଲର୍ ଖାଏବୁ କାଏଁ କହ ତ, ଏଁ? ତୁଇ ନାଇଁ ଖାଏବାର୍ କେବେ ବଏଲର୍? ଖାଉଛେ ଯେ ନାଇଁ ଖାଏମି, ମତେ ଯେନ୍ଟା ଭଲ୍ ଲାଗ୍ସି ହେଟା କାନ ଖାଏମି। ହେ, ଦିନେ ନାଇଁ କେଁ? ଖୁଜି ନୁରି କି ଲୋ, ଇ ଗାଁ ଥି କାଟଲାଟା ଖସି ଖୁସା ଟିକେ ଚାଟସନ୍। ମତେ ନାଇଁ ଗୋ, ମୁଇଁ ନାଇଁ ଭଲ୍ ଲାଗେ ମତେ। ହେ, ଖସି ଖୁସା ବୁକା ବୁକି ନାଇଁ କେଁ ହେଟା ଖା, ତ ହେନ୍ତି ତ ତୋର୍ ଗୋଡ଼ ଚିଉଁଛେ ବୋଲଛୁ। ହଁ, ଠିକ୍ କହୁଛେ। ନାଇଁ, ନାଇଁ, ଚିଆଁଲେ ଚିଅଁ ପଛେ ମୁଇଁ ହେ ମାଂସ ଖାଏମି ନ। ଯେ ଏତେ କଥା ଯେନ୍ କହୁଛୁ ତୁଇ ଇଟା, ତୁଇ ଫେରି ସେ ଫୁସଲା ଫୁସଲି ନାଇଁ କରବାର୍ ତ ଇଟା? ନାଇଁ, ନାଇଁ, ନାଇଁ। ଇଆଡ଼େ ଖୋଇ ଖୁଆ ଦେବୁ, ଆର୍ ସିଆଡ଼େ ଫେରି? ହଁ, ଭାଗି ଯିବୁ। ନା, ଇ ଥର ମୁଇଁ ନାଇଁ କେଁ ମଦ କେ ଦେଖେଁ ବି ନାଇଁ, ଆର୍ ପିଇବାରଟା ତ ଦୂରେ ଅଛେ। ବୁଝଲ? ଖାଲି ଆର୍ ଏନେ କାଁ ଖାଲି ପିଠା ପନା ଖାଇମି ଆର୍ ଶିକାର ଯାହା ଖାଇମି ଖାଇମି, କେଜେ 2 କେଜି ଯାହା ଖାଇମି ଖାଇମି, ହେଲା। ଠିକ୍ ଅଛେ ମା, ବେଲେ ତୋର୍ ଲାଗି ବଏଲର୍ ଶିକାର ଆନମା ତ? ହଁ। ହଁ, ଠିକ୍ ଅଛେ, ତୋର୍ ଲାଗି ବଏଲର୍ ଶିକାର ଅଧା କେଜି ନାହେଲେ କେଜେ ନାହେଲେ ଗୁଟେ କୁକୁରା ଆନିଦେମି, ଖାଇବୁ। ହଁ, ବରହା ବି ଟିକେ ହେବା ବେଲେ। ହଁ, ହଁ, ତୁମର, ହଁ, ଠିକ୍ ଅଛେ। ଚାବି ନା ପଲେ ନାଇଁ ଝୋଲ୍ ସୁରକୁ। ହଁ, ହଁ, ସିଆଡ଼େ ଫେରି ପିଲାମାନେ ଟାକିଛନ୍, ଫେରି ହିସାବ କିତାବ ହେବା କି ନି? ହଁ, ହିସାବ କିତାବ। ନାଇଁ, ଇ ଶିକାର ଝୁରିର। ହଁ। ହଁ, ଠିକ୍ ଅଛେ, ଆଉଛେଁ ବାପା। ହଁ, ଯା। ହଁ। ହିସାବ କିତାବ କହେଲା ନ ଦେଖ, କାଗଜ କଲମ ବି ଧରିଛି। ହଁ, ହେଟା କାଁ କାଁ ହିସାବ କିତାବ ହେଇଥିବା। ଏ, ମାନେ ନାଇଁ ମାନତ ବୋ, ଯେତେ ଯାହା ହେଲେ ବି, ବୁଝଲୁ କି ନି? କେନ୍ ଛଟକା ଯାଇକରି ନା ଲୁକନିଆ, ଟିକେ ଟିକେ ଢାଲି ଦେବେ ଯେ କହି ନାଇଁ ହୁଏ। କିନ୍ତୁ ସତର୍କ ଟିକେ ରଖିଥିବ। ହଁ, ବୁଝିଛି। ହଁ। ଓହୋ, ଏ ମା, ମୁଇଁ ଆର୍ ନାଇଁ ପାରେନ, ମୋର୍ 12 ବାଜି ଗଲାନ ପୁରା। 12 ବାଜିଲାନ ବୋଲସୁ, ମୋର୍ ଯେ ଇଆଡ଼େ 13, 14, 15, 16, 17, 25 ବାଜି ଗଲାନ। ତାପନେ ଖାଲି ଛନକି ଦଉଛେ ଆର୍ ବହରେଇ ଦଉଛେ ଯେ ତାର୍ 12 ବାଜି ଯାଉଛେ। ମୁଇଁ ଢେଙ୍କି କୁଟୁଛେଁ ଯେ। ହୋ, ହେ ଢେଙ୍କି ଟିକେ କୁଟି ଦେଲେ କାଣା ହେଇଯାଉଛେ ଗୋ? ହେଁ? ହେଟା ତ ସହଜର ବୁତା ହେ। ଇଟା ସହଜର ବୁତା ବୋଲସୁ? ମୋର୍ ଶରୀର୍ କେ ଦେଖ ତ, ଆର୍ ଏଡ଼କି ବୁତା ଯେନ୍ ବର୍ଗିଛୁ ଦେଖ। ଶଲା ମୁଇଁ ମାଇଝି ଲେଖେନ୍ ଢେଙ୍କି କୁଟୁଛେଁ, ଆର୍ ସେ ମରଦ୍ ଲେଖେନ୍ ଏନ୍ତା କରୁଛେ। ହଁ, ହଁ। ଆର୍ ଯେନ୍ ପିଠା ଖାଇବ, ହେତେବେଲେ କେନ୍ତା? ଯେନ୍ ଗିଲବ? ଆର୍ ଟିକେ କାମ୍ କରିଦେଲେ କେନ୍ତା ଲାଗି ଯାଉଛି? ପିଠା ଖାଇବାର କଥା କହୁଛୁ, କେ ଜହ ପିଠା ଖାଇସି ଯେ ମୁଇଁ ନାଇଁ ଜାନି, ହେଁ? କେ ଜହ ପିଠା ଖାଇସି? ତୁମର ଘରର ଲୁକେ ପିଠା ଖାଏସନ୍, ତୁମର ମା ଆର୍ ତୁମର ବାପା। କିହେ ତ ସାହାଯ୍ୟ ଟିକେ କରି ଲାଗବାର୍ ନାଇଁ, ସମସ୍ତଙ୍କର ଗୋଡ଼ ହାତ ତ ନାଇଁ କହ ପଡ଼ି ଯାଇଛେ। ଆର୍ ମୁଇଁ କରମି ଫେର୍, ଚଟନି, ଘାଟମି, ଛାନମି, ସବୁ କିଛି ମୁଇଁ କରମି, ଆର୍ ସେଥିବାର କଥା ଶୁନମି। ଇଟା କଥା ଶୁନୁଛୁ କି କଥା ଶୁନଉଛୁ, ଏଁ? ଯାହା ହେଲାନ ହେଲାନ, ମୁଇଁ ନାଇଁ ପାରେ କି, ସରଲାନ କି ନୁହେଁ ଏଟା? ସରଲାନ। ବୋଲେ କାଣା ଦେଖୁଛୁ ସିନା ମୋଟ ମୋଟ, ହେଟା ଦେଖ, ଜଲଦି ଜଲଦି କର। ନେଇ ଯା ଏଟା। ଆସିଗଲା ପୁଷ୍ପୁନି ରେ ଧନ, ଆସିଗଲା ପୁଷ୍ପୁନି।